Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ଆଜିକା ହଉଛେ ଆଜିକା ହଉଛେ ଶୁକ୍ରବାର। ତ ଏଛିନି ଗୁଟେ ମୁଇଁ ନୂଆ ଲୋକେସନ୍ ଦେଖି ପାରୁଥିବେ ଆପଣମାନେ, ଗୁଟେ ନୂଆ ଜାଗାରେ ଅଛେଁ। ତ ବାହାର ଆଡ଼େ କପଡ଼ା ବି ଶୁଖେଇ ଦେଇଛେଁ, ଦିଶୁଛେ କି ନି କି ନାଇଁ ଦିଶୁଛେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଉ ଯେନ୍ ଅଧା ଛାଡ଼ିଥିଲି ମୁଇଁ କାଲ୍ ମୋର୍ ମାମୁର ବରାତି ପ୍ରସେସନଟା, ତ ଆଉ ଅଧାଟା ଏଇଥି ଦେଇଦେମି। ତ ଆପଣମାନେ ଭିଡିଓଟା ଦେଖୁନ୍, ଏନ୍ଜୟ କରୁନ୍। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର୍ ଚ୍ୟାନେଲ୍କେ ଯଦି ନୂଆ ଅଛ, ସବସ୍କ୍ରାଇବ୍ କରିଦେବ, ଆଉ ଆମର୍ ଚ୍ୟାନେଲ୍କେ ଲାଇକ୍ କରିଦେବ, କମେଣ୍ଟ କରବ, ସେୟାର କରିଦେବ। ତ ଚାଲୁନ୍, ତ ଆପଣମାନେ ବରାତି ପ୍ରସେସନ୍ ଏନ୍ଜୟ କରୁନ୍। ତ ପରେ ଫେର୍ କଥା ହେମି ମୁଇଁ ଆପଣ ସାଙ୍ଗେ। ବେଶୀ ବେଶୀ କ୍ଲିପ୍ ନି କରି କହୁନ୍, ତ ସେଥିର୍ଲାଗି ବୋଲିକରି ଟିକେ ଇଣ୍ଟ୍ରୋଟା ଦେଇ ଦେଉଛେଁ, ଏଥି ଯୁଡ଼ି ଦେଉଛେଁ। ଆଉ ଆମେ କିନି ନୂଆ ଘରକେ ସିଫ୍ଟ ହେଲୁନ ଏଛିନିକା, ତ ନୂଆ ଘରର ଭିଡିଓ ମୁଇଁ ନୂଆ ଘର ସବୁ ସେଟିଂ କରି ସାରିଲା ପରେ ନୂଆ ଘରର ଫୁଲ୍ ଭିଡିଓ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା, ଆପଣମାନେ ଦେଖିବେ। ଆଉ କିନି ବହୁତ ସୁନ୍ଦର ହିଁ ଅଛେ, ତ ଦେଖାମି ମୁଇଁ। ଆପଣମାନେ ଆମର୍ ସାଙ୍ଗେ କଣ୍ଟିନ୍ୟୁ ହେଇକରି ଥାଉନ୍ ଯେ ମୁଇଁ ଆପଣମାନଙ୍କୁ ସବୁ ସେୟାର କରମି। ଆମେ କେନ୍ ଠାନେ ରହୁଥିଲୁ, ଫେର୍ କେନ୍ ଠାନକେ ପଲେଇ ଆଇଲୁ। ଏଛିନିକା ଦେଖିବେ ଆପଣମାନେ, ସେ ଘରେ ବହୁତ ଗରମ ଲାଗୁଥାଏ, ଆଉ ଏଇ ଘରେ କିନି ବିଲକୁଲ ଗରମ ହିଁ ନି ଲାଗବାର। ସେ ଆରାମରେ ଏଛିନିକା ଶୁଇଛନ୍, ନାହେଲେ ଡ୍ୟୁଟିରୁ ଆସିଲେ ସକାଲୁ କିନି ସେମାନେ ଶୁଇ ନି ପାରୁଥିଲେ, ସେଠାନେ ପୁରା ଗରମ ଲାଗି ଯାଉଥାଏ, ଉଠି ଯାଉଥିଲେ। ତ ଆଜକା କେତେ ଟାଇମ୍ ହେଲାନ? 10:15 ହେଲାନ। ତ 9:30, 10 ବଜାକେ ସେ ଉଠି ଯାଉଥିଲେ, ଆଜକା ନିହା ଉଠନ୍। ତ ଭଲ୍ କଥା, 11, 11:30 ବଜା ତକ୍ କି 12 ବଜା ତକ୍ ଯେତ୍କି ବେଲ୍ ତକ୍ ଶୁଇବେ ଶୁନ୍। ନାଇଟ୍ ଡ୍ୟୁଟି ଭାଇ ବା ଯେ କରସି ସେ ଜାନସି, ହେନ୍ତା କଥା ଏ। ତ ସେଥିର୍ଲାଗି ମୁଇଁ ରାନ୍ଧି ବାଢ଼ି ବି ସାରିଦେଲିନ। ଲେଟ୍ ହେଲେ ରନ୍ଧା ବଢ଼ା ଗରମ ଲାଗ୍ବା ବୋଲିକରି ମୁଇଁ ଜଲ୍ଦିନୁ ରାନ୍ଧି ସାରି ଦେଇଛେଁ। ତ ଦେଖୁନ୍ ଆପଣମାନେ ଭିଡିଓଟା, ଆଉ ବରାତି ପ୍ରସେସନ୍ ଦେଖୁନ୍। ବାକି ମୁଇଁ ଆପଣମାନଙ୍କର ସାଙ୍ଗେ ଭଏସ୍ ଓଭରରେ କଥା ହେମି, କାଁ ହେଲେ କି ବରାତି ପ୍ରସେସନ୍ର ଗୀତ୍ ମାନେ ହେଲେ ଯଦି ଦେଇଦେମି କିନି, କପିରାଇଟ୍ ଦେଇ ଦଉଛେ। ତ କାଣା କରମି କହୁନ୍? ସେଥିର୍ଲାଗି ସେଦିନ ଗୁଟେ ଭିଡିଓ ଦେଇଥିଲି, ତ ସେ ଦିନଟା କେନ୍ତା ହେଲା କି କପିରାଇଟ୍ ଦେଇଦେଲା। ଫେର୍ ସେ ଭିଡିଓ ଡିଲିଟ୍ କଲି, ଫେର୍ ଭଏସ୍ ଓଭର ଦେଲି ଆଉ ଫେର୍ ଛାଡ଼ଲି। କାଣା କର୍ମା କହୁନ୍? ତ ଚାଲୁନ୍, ଫେର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ ଆଉ ପରେ କେନୁ କଥା ହେମି। ଏଛିନିକା ପ୍ରସେସନ୍ର ଭିଡିଓ ଦେଇକରି ପରେ ଫେର୍ କଥା ହେମି। ଚାଲୁନ୍, ଦେଖା କର୍ମା ଗୁଟେ ନେକ୍ସଟ ଭିଡିଓରେ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ବରାତିରେ ସମସ୍ତେ ନାଚୁଛନ୍। ବରାତିର ପ୍ରସେସନ୍ର ଗୀତ୍ଟା ଦେଇଥିଲେ, କେତେ ଭଲ୍ ଲାଗିଥିଲା ଶୁନବାର୍ ଲାଗି। ଆପଣମାନଙ୍କୁ ଆଉ କାଣା କହେମି କହୁନ୍, ପୁରା ମାନେ ଦୁଃଖ ଲାଗୁଛେ ମତେ ଦେଇ ନି ପାରବାର୍ ଯେ, କିନ୍ତୁ ସମସ୍ତେ ପୁରା ବହୁତ ଏନ୍ଜୟ କରୁଛନ୍, ବହୁତ। ୟେଲୋ କଲର୍ ଶାଢ଼ୀ ପିନ୍ଧିଛନ୍ ଟା ମୋର୍ କାକି ଆନ୍, ଆଉ ଇ ବ୍ଲୁ କଲର୍ ଶାଢ଼ୀ ପିନ୍ଧିଛନ୍ ଟା ମୋର୍ ମାଉସୀ ଆନ୍, ଆଉ ଇଟା ମୋର୍ ବହେନ୍ ଦେଖ, ଇ ପିଙ୍କ କଲର୍ ଆଉ ବ୍ଲାକ୍ କଲର୍ ଯେନ୍ ଡ୍ରେସ୍ ପିନ୍ଧିଛେ ଇଟା, ପିଙ୍କ କଲର୍ ରିବନ୍ ଯେନ୍ ଲଗେଇଛେ ସେଟା। ତ ଆଉ ସେ ମୁଟା ହେଇକରି ଯେନ୍ ପିଙ୍କ କଲର୍ ଡ୍ରେସ୍ ପିନ୍ଧିଛନ୍, ସେଟା ହେଲେ ମୋର୍ ଗୁଟେ ମାଉସୀ ଆନ୍, ମୋର୍ କାକିର ତାକର୍ କାକାର ଝି। ତ ଇଟା ଦେଖି ପାରୁଥିବେ, ତାକର୍ ଗାଁରେ ଇଟା ବାହାରି ସାରିଲେନ। ଇଟା ମୋର୍ ମାମୁଁ ଘରର୍ ଗାଁରେ ନ ପ୍ରସେସନ୍ କରି କରି ବାହାରସନ୍। ତାପରେ ସେଟା ମୋର୍ ମାଉସୀ, ଇଟା ସେ ବାବୁ ନି ରହୁଥାଇ ବୋଲେ, ନାଚବୁ କେଁ, ନାଚବୁ କେଁ ବୋଲି କହୁଥିଲେ କି କାଣା ଗୁଟେ କହୁଥିଲେ ହେନ୍ତା। ସେ କାହାରି ନେ ନି ରହେ, ଖାଲି ତାର୍ ମା ନେ ରହେବା ଆଉ ତାର୍ ବାପା ନେ, ଆଉ କାହାରି ପାଖେ ନି ରହେ, ଦେଖ ତ। ତ ଏଛିନିକା ଆମେ ଇଟା ତାକର୍ ଗାଁର ହିଁ ଏ, ତାକର୍ ଗାଁରୁ ଇଟା ନୁହେଁ ବାହାର କି ବାହାରଲେ ନ ଇଟା? ହଁ, ତାକର୍ ଗାଁର ଏ। ମୋର୍ ମାମୁଁ ଘରର୍ ଗାଁର ଇଟା ନୁହେଁ ବାହାର। ନାଚବାର୍ ଲାଗି ଦୁଇଟା ନାଚନି ଆନିଥିଲେ ଯେ ନାଚୁଛନ୍ ସବ୍, ପୁରା ବହୁତ ଏନ୍ଜୟ କରିଛନ୍। ତ ଲାଇଟ୍ ଲାଗି ବୋଲି କ୍ୟାମେରା ଟିକେ ଭଲ୍ କରି ନି ଆସବାର୍, ତ ଆଡଜଷ୍ଟ କରିନେବେ। ଆଉ ଇଟା କିନି ସେନ୍କେ ପହଞ୍ଚିକରି ଇଟା ବରାତି ଷ୍ଟାର୍ଟ ହେଲା ବେଲରେ ନାସ୍ତା ପାସ୍ତା କରବାରଟା, ଆଉ କାଣା ଦେଖାମି କହୁନ୍। ସେ ତାକର୍ ଗାଁ ଥି ଦୁଇଟା ବରାତି ପଡ଼ିଥିଲେ ବୋଲିକରି କିନି ସେଠାନେ କିନି ଟିକେ ଇଦି ସେଦି ହେଇଗଲା କହୁନ୍ ତ, ମାନେ ଇଦି ସେଦି ନି ହେଇ, ଇଦି ସେଦି ମାନେ କାଣା କି ଇଟା, ମାନେ ସେମାନେ ପ୍ରସେସନ୍ ନି ସାରିଥେନ, ସେଥିର୍ଲାଗି ବୋଲି ଆମକୁ ଟିକେ ଅଟକିବାର୍ ଲାଗଲା। ଆଉ ଟିକେ ଅନ୍ଧାର, ମାନେ ଲାଇଟ୍ ଥିଲା, ଟିକେ କମ୍ ଲାଇଟ୍ ଆଉଥିଲା, ସେଥିର୍ଲାଗି ବୋଲି ମୁଇଁ ବେଶୀ ମାନେ ସେଠାନର୍ ଭିଡିଓଟା, ନାସ୍ତା ପାସ୍ତା ଖାଇବାର ଭିଡିଓଟା ନି କଲି। ଆଉ ବରାତି ପ୍ରସେସନ୍ ଷ୍ଟାର୍ଟ କଲି, ଆଉ ଇଟା ମୁଇଁ ଆଦି ଭିଡିଓଟା କରିଛେଁ। ତ ଇଟା ଦେଖୁଥିବେ ସଭେ, ସଭେ ଇଟା ପୁରା ଏତେ ଡ୍ୟାନ୍ସ କରିଛନ୍, ଏତେ ଡ୍ୟାନ୍ସ କରିଛନ୍ ଯେ କହୁନି ପୁରା। ଆଉ ଇଟା ମୋର୍ ମାମୁଁ ଗାଡ଼ି ଉପରେ ମୋର୍ ମାମୁଁକେ ଠିଆ କରିଥିଲେ। ଠିଆ ହେଇଥିଲେ କହୁନ୍ ତ, ଆଉ ଇଟା ବରାତି ପ୍ରସେସନ୍ ହଉଥିଲା। ତ ଦେଖୁନ୍, ସଭେ ବହୁତ ନାଚିଥିଲେ, ବହୁତ, ଖାଲି ମତେ ଛାଡ଼ିକରି, ବାକି ସବ୍ ନାଚିଛନ୍, ସବ୍ ନାଚିଛନ୍। ମୋର୍ ମା ଘରେ ଯାଇଥିଲେ ସମସ୍ତେ, ସମସ୍ତେ। ଇଟା ଦେଖୁନ୍, ମାମୁଁ ଘରର୍ ସାଇଡ୍ ଆଡ଼େ କରି ସମସ୍ତେ ନାଚିଛନ୍। ଆଗ ଆଡ଼େ ନାଚିଥିଲେ, ଏଟା ଫେର୍ ମାମୁର୍ ଗାଡ଼ିର ସାମ୍ନାକେ ଆସିକରି ଇଟା ନାଚିଛନ୍ ସମସ୍ତେ। ତ ବହୁତ ଏନ୍ଜୟ କରିଛନ୍ ଭିଡିଓଟା। ଏତ୍କି ଖୁସିର ମାହୋଲ ଭିତରେ, ମାନେ ବହୁତ ଧୁମଧାମ ସେ ବିହାଟା ହେଲା, ଯେନ୍ତା ଭାବିଥିଲେ ପୁରା ହେନ୍ତା ହିଁ ହେଲା। ବହୁତ ବଢ଼ିଆ ହେଇଥିଲା। ଏତ୍କି ଖୁସିର ମାହୋଲ ଥି କିନି ପୁରା ବହୁତ ଭଲ୍ ଲାଗୁଥିଲା। ଆଉ ଇଟା ତ ମୋର୍ ମାମୁଁର ବରାତି ଥିଲା, ଆଉ ସେ ଠାନରଟା କହନ୍ ତ ଇଟା କାଁ କହେସନ୍ କି ପାର୍ଟି ଦିନର, ଶୁକ୍ରବାର ଦିନ ପାର୍ଟି ଥିଲା, ଏଟା ଗୁରୁବାର ଦିନ। ବିହା ହେଇ କରି କରି ଭୁଆସନ୍ ଠିକ୍ ନେଲେ ପାର୍ଟି ଭୁଜି ତାକର ସବୁ ସୁରୁଖୁରୁ ହେଇଗଲା। ସୁରୁଖୁରୁ ମାନେ କିଛି ବି ହେନ୍ତା ଅସୁବିଧା ନାଇଁ ହୁଏ କହନ୍ ତ, ସବୁ ଠିକ୍ ଠିକ୍ ହେଲା। କିନ୍ତୁ ଆମର୍ ମାନେ ମୋର୍ ମା ଘରର ରିଲେସନ୍ ସାଇଡ୍‌ର କିନି, ମାନେ ଏନ୍ତା ଜଣେ ଖରାପ ହେଇଗଲେ ତ ମତେ ମାନେ ସମସ୍ତଙ୍କର ଆମର ଟିକେ ମନ ଦୁଃଖ ହେଇଯାଇଥିଲା କହନ୍ ତ। ଏନେ ହେଲେ ବହୁତ ଖୁସ୍ ଥିଲେ ସଭେ। ତ ହେଟା ଶୁନିଦେଲା ବେଲକେ ବହୁତ ପୁରା କେନ୍ତା ଲାଗି ଯାଉଥାଏ, ଭଲ୍ ନି ଲାଗୁଥାଇ। କାଁ କର୍ମା, ଫିର୍ ବି କିଛି କଥା ନାଇଁ, ବହୁତ ବଢ଼ିଆ ସେ ବିହାଘର ହେଲା। ଆଉ ଆପଣମାନେ ଆମର୍ ଭିଡିଓ ଦେଖସନ୍, କେନ୍ତା ଲାଗ୍ସି କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଭଏସ ଓଭରରେ ବି କେତେ କଥା ଆମେ ଭାବୁଛେଁ। ଫେର୍ ଦେଖୁନ୍, ଇଟା ଆମର୍ ମାମୁଁକେ ତଲକେ ଆନଲେ ଆଉ ନାଚିଛନ୍। ସମସ୍ତେ ପୁରା ନାଚିଛନ୍। ଲାଇଟ୍ ଲାଗି ବୋଲି ଇଟା ଭଲ୍ ନି ଆସି ମୋର୍ କ୍ୟାମେରା। ଦେଖ କେନ୍ତା ହେଇଯାଇଛି ଯେ ପୁରା ମାନେ ବେକାର ହେଇଯାଇଛି। କେତେ ସୁନ୍ଦର ନାଇଁ ହେଲେ ସବ୍ ନାଚିଛନ୍। ଦେଖ ତ କ୍ୟାମେରାର ଅବସ୍ଥା କାଣା ହେଇଯାଇଛି ଯେ। ବେଇନ ମୋର୍ ଶାଶ୍ ଘରର୍ ଗାଁ ଲୋକମାନେ ହେଲେ ଯାଇଥିଲେ, ସେଥିର୍ଲାଗି ବୋଲି ମୁଇଁ ନି ନାଚି କହୁନ୍ ତ। ଆଘର୍ ଭିଡିଓରେ ବି କହିଛେଁ, ଆଉ ଇ ଭିଡିଓରେ ବି। କାଣା ନାଚବ, ଯଦି କିଏ ଦେଖିଦେବା ହେଲେ କହେବେ, ହଁ, ତାର୍ କନିଆ, ତାର୍ ମାଇଝି, ତାର୍ ବହ କହିଦେବେ, ସବ୍ କିରର୍ ପୁରା ସବ୍ ବଂଶର ଇଜ୍ଜତ ପଲେଇଯିବା, ସେଥିର୍ଲାଗି ବୋଲି ନି ନାଚି। ତ ମୋର୍ କାକିର ମା ଘର୍ ଆଉ ମୋର୍ ଶାଶୁ ଘର୍ ପାଖେ ପାଖେ ଅଛେ କହୁନ୍, ପୁରା 1 କିଲୋମିଟର ବି ନି ହୁଏ କହେସିନ ମୁଇଁ ହେଟାକେ, 1 କିଲୋମିଟର ପାଖାପାଖି। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ। ଆଉ କାଁ କହେମି କହୁନ୍, ଇଟା ସମସ୍ତେ ପୁରା ନାଚିଛନ୍, ଏତ୍କି ନାଚିଛନ୍। ଇଟା ତାକର୍ ଘର୍ ପାସ୍କେ ପହଞ୍ଚି ଆସିଥିଲୁନ, ଆଉ ଟିକେ ଦୂର୍ ଥିଲା। ଆଉ ଇଟା ସମସ୍ତେ ବହୁତ ନାଚିଦେଲେ ଯେ, ନାଚିଦେଲେ ଯେ, ଗଲା ପୁରା ଧୁଇ ଲୁଡି କରି କହୁନ୍ ନି। ସାଁସ୍ ନେବାର ବି ପ୍ରୋବ୍ଲେମ ବହୁତ ହେଇଗଲା, ଏତ୍କିଟି ନାଚିଦେଲେ, ନାଚିଦେଲେ ସବ୍ ପୁରା। ଆଉ ଇ ମୁଡ଼େ ଗଜରା ଲଗେଇଛନ୍, ଇଟା ଦୁହିଟା ମୋର୍ କାକିର ବହୁ, ମାନେ ଆମର୍ ମାଇଆନ୍। ଇଟା ଆମର୍ ବଡ଼ ବଡ଼ ଦୁହିଟା ମାଇଆନ୍। ଆଉ ବଡ଼ ମାଇ ନି ନାଚୁଥାଇ ବେଶୀ, ସାନ୍ ମାଇ ଟିକେ ବେଶୀ ନାଚୁଥିଲେ। ଦେଖିପାରୁଥିବେ କେତେ ନାଚିଛନ୍ ମାମୁ ମାଇ ଦୁହିଟା ମିଶିକରି ସେଟା। ତ ଦେଖୁନ୍ ଭିଡିଓଟା। ଆଉ ଇଟା ମୋର୍ ମାମୁଁକେ ବି ନଚଉଥିଲେ, କାଣା କରବ କହ, ବହୁତ, ମାନେ ବହୁତ ବଡ଼ଟେ ଅଛନ୍, ଏକଲା ଜଣେ କେହି ବି ନଚେଇ କରି। ହେଟା ମୋର୍ କାକା ଆଉ ମଉସା ଆନ୍, ମାନେ ମୋର୍ କାକା ଆଉ ମଉସା ଆନ୍ କହନ୍ ତ ଧରିକରି ହେଟା। ବେଲେ ଏଟା ମନ୍ଦିର୍ ଗୁଟେ ଅଛେ, ବେଲେ ମନ୍ଦିର୍ ନିକେ ନେବେ ବୋଲିକରି ସଭେ କହୁଥିଲେ। ତ ମନ୍ଦିର୍ ନିକେ ନେଲେ, ଦର୍ଶନ କରି କରି ଆନଲେ, ଆଉ କିନି ଫେର୍ ତାହାକୁ ଗାଡ଼ିରେ ରଖଲେ। ଆଉ ଇଟା ପହଞ୍ଚି ଗଲୁ ଘରକେ ତାକର୍। ଆଉ ମୋର୍ ମାମୁଁ ପଲେଇ ଆସଲେ ତାକର୍ ଶ୍ୱଶୁର ଘର୍। ଇଠାନେ ଗାଲ୍ ସେଁକବାର୍ ହଉଛେ। ଇ ଛତିଶଗଡ଼ ମାନେ ଏନ୍ତା କିନ୍ଦିରସନ୍, କିନ୍ଦିରସନ୍, ଆମର୍ ଆଡ଼େ ଥରେ କିନ୍ଦିରଲେ ଥରେ ଗାଲ୍ ସେଁକସନ୍, ଆଉ ଛତିଶଗଡ଼ି ବାଲେ କେନ୍ତା ଗାଲ୍ ସେଁକସନ୍ ଟା ଦେଖୁନ୍। ତ ବହୁତ ଭଲ୍ ଲାଗଲା। ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରି କରି ନିଶ୍ଚୟ କହେବେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ବହୁତ ବଢ଼ିଆ ହେଇଥିଲା ତାକର ବିହା, ଭୁଜି ଭାତ ବି ବହୁତ ବଢ଼ିଆ ହେଇଥିଲା, ସବୁ ସବୁ ବହୁତ ବଢ଼ିଆ ହେଇଥିଲା କହୁନ୍ ତ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ କେତେ କହେମି କହୁନ୍, ଭଏସ ଓଭରରେ ସବୁ କଥା ସାରି ଦେଲିନ। ଆଉ ଆମର ନୂଆ ଘରର ଭିଡିଓ ମୁଇଁ ଆଗରୁ ବି କହିଛେଁ, ଆଉ ଏଖିନି ବି କହି ଦଉଛେଁ, ଆମେ ସବୁ ସାମାନ ସେଟିଂ କରି ସାରିଲା ପରେ ଆପଣମାନଙ୍କର ସାଙ୍ଗେ ଫୁଲ୍ ଭିଡିଓ, ଆମର ଘରର ହୋମ୍ ଟୁର୍ ଭିଡିଓ ଆସବା। ତ କାଏଲ୍ ନି ଆସେ, ପରଦିନକେ ଆସବା, 2 ଦିନ କେତେ ଛାଡ଼ି କରି। ତ ସବୁ କାମ ମୁଇଁ ସାରିଛେଁ, ଆଉ ଆଜିର୍ ବି ରନ୍ଧା ବଢ଼ା ସବୁ ସାରିଲିନ। ତ ଦେଖୁନ୍ ଭିଡିଓଟା ଆଉ ଏନ୍ଜୟ କରୁନ୍। ଦେଖୁନ୍, ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆପଣମାନେ ଭିଡିଓଟା ଏନ୍ଜୟ କଲେ କି ନାଇଁ, କମେଣ୍ଟ କରି କରି ନିଶ୍ଚୟ।